ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୋର୍ ନାଁ ହେଉଛେ ମୌସୁମୀ, ଇଟା ମୋର୍ ହଜବେଣ୍ଡ ଅନ୍, ଆଉ ଆମେ ସମ୍ବଲପୁର ଡିଷ୍ଟ୍ରିକ୍ଟର କୁଚିଣ୍ଡାର ଅଉଁ, ଆଉ ଆମେ ବେଙ୍ଗଲୋର ନେ ରହେସୁଁ ଆମର୍ ଫ୍ୟାମିଲି ସାଙ୍ଗେ। ଆଉ ଇଟା ମାସେ ହେଇଛେ, ଆମର୍ ଗୁଟେ କୁନି ବେବିଟେ ହେଇଛେ। ଆଉ ସମସ୍ତଙ୍କୁ ଜଣା ଯେ, ଗୁଟେ ଫ୍ୟାମିଲି, ଗୁଟେ ସ୍ତ୍ରୀ ଲୋକଟେ ଗୁଟେ ସାଙ୍ଗେ ନି ରହେଲେ ଗୁଟେ ଛୁଆଟେ, ଛୋଟ୍ ଛୁଆଟେ, ମାନେ ତାକୁ କେୟାର କରବାର୍, ତାକେ ପୁଷବାର୍ କେତେ ମୁସ୍କିଲ୍ ଏ, ସେଟା ଆପଣମାନେ ଜାନିଛନ୍। ତ କୁନି ବେବି ହେବାର୍ ଆଗରୁ ଆମେ ଭାବଲୁ ଆମର୍ ଆକ୍ଚୁଆଲି ଆମର୍ ଘରର୍ ଲୋକ୍, ମୋର୍ ମା କି ତାଙ୍କର୍ ଫ୍ୟାମିଲିର ବି ଲୋକମାନେ ଡରେଇ ଦଉଥିଲେ। ସମସ୍ତେ କହିଲେ କି ଛୋଟ୍ ଛୁଆ ଗୁଟେକେ ଯତ୍ନି ନି ପାରୁ, ଛୁଆ ଗୁଟେକେ ଜନମ୍ କରବାରଟା ସହଜ ଏ ବୋଲିକିରି କହୁଥିଲେ, କିନ୍ତୁ ତାକେ ବଡ଼୍ କରବାରଟା ବଡ଼୍ କରବାର୍, ଇଏ କରବାର୍ ବହୁତ ମୁସ୍କିଲ୍ ଏ। ଆମର୍ ଦୁହି ଲୋକର୍ ଘରର୍ ଲୋକ୍ ମନା କରୁଥିଲେ କି ପଲେଇ ଆସ ଓଡ଼ିଶାକେ, ବେଙ୍ଗଲୋରରେ ଏକଲା ନି ରହ। ବାକି ଆମେ ଦୁହି ଜଣ ବିଚାର୍ କଲୁ, ଇନେ ସବୁ ସୁବିଧା ଅଛେ, ଇଏ ଅଛେ, ଆମେ ବି ଇନେ ଡକ୍ଟର ବି ଦେଖଉଥିଲୁ, ତ ଆମେ ମଝିରେ ଛାଡ଼ିକରି ବି କେନ୍ତେ ଯାଇପାରମୁ? ଆଉ ଯେହେତୁ ମୋର୍ ବାପା ଜଣେ ପାରାଲିସିସ୍ ପେସେଣ୍ଟ, ସେତାର୍ ଲାଗି ବୋଲି ମୋର୍ ମା ଆସି ନି ପାରଲେ, ଆର୍ ତାଙ୍କର୍ ବାପା ଗୁଟେ ସୁଗର ପେସେଣ୍ଟ, ସେମାନେ ଏଜେଡ୍ ପେସେଣ୍ଟ, ତାଙ୍କର୍ ମା ବାପା ବି ଦୁହି ଜଣ ଆସି ନି ପାରଲେ। ତ ଆମେ କାଣା କରମୁ ଭାବଲୁ, ଚିନ୍ତା କଲୁ। ଫିର୍, ମାନେ ମୋର୍ ହଜବେଣ୍ଡ ସାହସ କଲେ ଆର୍ ନିଜେ କହେଲେ, କେହି ତ ମାନେ ଗୁଟେ ପିଲା ହେଇକରି ନୂଆ ବାପା ଯେନ୍ ମାନେ ବନିଛନ୍, ମାନେ ଗୁଟେ ନୂଆ ଛୁଆକେ ଧରବାରଟା କେ ଡର୍ ଲାଗ୍ସି। ଲେକିନ୍ ମୁଇଁ ସାହସ କରି କରି, ମୋର୍ ତ ନିଜର୍ ଛୁଆ ଏ, ସାହସ କରି କରି ମୁଇଁ ହିଁ ସବୁ କିଛି କରବି ଭାବଲେ। ଆଉ ଆମେ ବେଙ୍ଗଲୋରରେ ହିଁ ଛୁଆଟା ହେଲା। ଆଉ ଛୁଆ ପରେ ଆମେ କେନ୍ତେ ସେ ଛୁଆକେ କେୟାର କଲୁ, ମୁଇଁ 20-25 ଦିନ ତ ଉଠି ନାଇଁ ପାରୁଥିଲି, କିଛି କାମ୍ କରି ନି ପାରୁଥିଲି। ତ ସେ ହସ୍ପିଟାଲ ନୁ ଧରିକରି, ବେବି କେୟାର ନୁ ଧରିକରି, ଘରେ ରନ୍ଧା ବଢ଼ା ନୁ, ମୋର୍ ସେବା ନୁ, ଛୁଆକେ କେନ୍ତେ ମାଲିସ୍ କରବ, କେନ୍ତେ ଗଧାବ, ସବୁ କିଛି ଦାୟିତ୍ୱ ସେ ନେଇଥିଲେ ଏଇ ଟାଇମ୍ରେ। ଆଉ ମୋର୍ ବହୁତ ସହଯୋଗ କରିଥିଲେ, ମୋର୍ ସାହାଯ୍ୟ କରିଥିଲେ। କେନ୍ତେ କରିକି ଆମେ ଗୁଟେ କେହି ନିନ ସାଙ୍ଗେ ଦେବାର, ମୋବାଇଲରେ ସବୁ କିଛି କହୁଥିଲେ, ଲେକିନ୍ ସାଙ୍ଗେ ରହେବାରେ କେହି ନିନ। ଆଉ ଆମେ ଦୁହି ଜଣ ମିଶିକରି ଗୁଟେ ନୂଆ ଛୁଆକେ ଆମେ କେନ୍ତେ ବଢ଼େଇଛୁଁ, ଇଏ କରିଛୁଁ, ସେଟା ଆପଣଙ୍କର୍ ସାଙ୍ଗେ ଆମେ ସେୟାର କରବାର୍ ଲାଗି ଚାହୁଁଛୁ କି ଏବେ ଯେନ୍ ମାନେ ନୂଆ ବାପା ହେବେ ବା ବାପା ହେଇଛନ୍, ଗୁଟେ ନିଜର୍ ସ୍ତ୍ରୀ ସାଙ୍ଗେ କେନ୍ତେ ସହଯୋଗ କରି କରି ସେମାନେ ବି ଚାହିଁଲେ ଇ ସବୁ କରିପାରବେ। ଗୁଟେ ଛୁଆ, ନିଜର୍ ଛୁଆକେ କେନ୍ତେ ଧରିକରି ମାଲିସ୍ କରିପାରବେ, ତାକେ ଗାଧେଇ ପାରବେ, କି ନିଜର୍ ଫ୍ୟାମିଲି ସାଙ୍ଗେ, ସ୍ତ୍ରୀ ସାଙ୍ଗେ କେନ୍ତେ ହେଲ୍ପ କରିପାରବେ, ରନ୍ଧା ବଢ଼ାନୁ ଧରିକରି ସବୁ କାମରେ। ତ ସେଟା ଆପଣଙ୍କର୍ ମାନଙ୍କର୍ ସାଙ୍ଗେ ଆମେ ସେୟାର କରବାର୍ ଲାଗି ଚାହୁଁଛୁଁ। ଆଉ ଆମେ ଏବେ ଆକ୍ଚୁଆଲି କାଣା କି ଯେନ୍ ମାନେ ବି ତାର୍ ମାନେ ନୂଆ କରି ପ୍ୟାରେଣ୍ଟସ୍ ହେବେ କହୁଁ ତ, ତାକର୍ ଲାଗି ଇଟା, ସେମାନେ ଦେଖିକରି ଜାନିପାରବେ କି ଆମର୍ ନୁ କିଛି ଏନକରେଜ୍ ହେଇପାରବେ କି ତାର୍ ମାନେ ମୁଇଁ ସେଟା ବି ଚାହୁଁଛେଁ କି ମୋର୍ ଜୀବନରେ ଯେନ୍ ଜିନିଷଟା ମୁଇଁ ଏଖେନକା ଫେସ୍ କରୁଛେଁ, ସେ ଜିନିଷଟା ମୁଇଁ ତାଙ୍କୁ ସେୟାର କରିପାରଲି, ଆଉ ସେମାନେ ଯଦି ତାଙ୍କର୍ ଛୁଆକେ ବି ସେମାନେ କେୟାର କରିପାରଲେ, ତ ମୁଇଁ ବି ନିଜକେ ଖୁସ୍ ହେବି କି ତାମାନେ ମୋର୍ ନୁ ଦେଖିକିରି ନିଜର୍ ନୂଆ ବାପା, ପ୍ୟାରେଣ୍ଟ ବାପା ମାନେ ନିଜର୍ ୱାଇଫ୍କୁ କେନ୍ତା ସହଯୋଗ ଟିକେ କରିପାରଲେ ବେଟର୍, ମୁଇଁ ନିଜକେ ନିଜେ ଭଲ୍ ଭାବବି କହୁଁ ତ ହେଲା। ତ ସେଥିର୍ ଲାଗି ବି ଛୋଟିଆ ଚ୍ୟାନେଲ୍ଟେ ଭାବଲୁ, ଆମେ ଦୁଇଟା ମିଶିକିରି ଭାବଲୁ ଯେ ଆମେ ଏଖେନ୍ ଯେନ୍ ଛୋଟ୍ ଛୁଆକେ 6 ମାସ୍ ଯାଏ କି ବର୍ଷେ ଯାଏ କେତେ କେୟାର କରମୁ, କେନ୍ତା ହିସାବରେ କେୟାର କରମୁ, କେନ୍ତା କରିଛୁଁ କହୁଁ ତ, ସେ ଜିନିଷଟାକେ ସେୟାର କରବାର୍ ଲାଗି ଚାହୁଁଛୁଁ। ଆଉ ସେଟା ମୋଟୋ ନେଇକିରି ଆମେ ଏଇ ଚ୍ୟାନେଲ୍ଟାକେ ଓପନ୍ କରିଛୁଁ କହୁଁ ତ ହେଲା। ତ ଆପଣମାନଙ୍କର ଭଲ୍ ପାଇବାର୍ ଯଦି ଆମର୍ ସାଙ୍ଗେ ରହେଲା, ତ ଆମେ ବହୁତ କିଛି ଜିନିଷ୍ ଆମେ ବହୁତ କିଛି ଜିନିଷ୍ ଆପଣଙ୍କ ଶିଖି ବି ପାରମୁ ଆଉ ଶିଖେଇ ବି ପାରମୁ। ସେଥିର୍ଲାଗି ବୋଲି ଆମେ ଏଇ ଚ୍ୟାନେଲ୍ଟା ଖୋଲିଛୁଁ। ଆଉ ପ୍ଲିଜ୍ ଆପଣଙ୍କର ସାଥ୍ ଦରକାର, ସହଯୋଗ ଦରକାର। ତ ଆପଣଙ୍କୁ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଗୁଟେ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ।